ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛୁଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ 9 ତାରିଖ ହେଇଗଲାନ, ବହୁତ ଦିନ ହେଇଗଲାନ, ଗ୍ୟାପ୍ ହେଇଗଲାନ, ଭିଡ଼ିଓ ସବୁ ଦେଇ ନି ପାରୁଥିଲି କିଛି କାରଣ ଏନ୍ତା, ଦେହ ବି ଟିକେ ଭଲ୍ ନି ଲାଗୁଥିଲା, ସେଥିଲାଗି। ତ ଭାବୁଛେଁ ଏବେ କଣ୍ଟିନ୍ୟୁ କର୍ମା କହିକିରି। ଆଉ ଯେନ୍ ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ତ ଆପଣମାନେ ଟିକେ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଭିଡ଼ିଓଟା ଏବେ ଷ୍ଟାର୍ଟ କରୁଛେଁ ମୁଇଁ। ଆଉ ନାନୀ ଆଉ ଆଜ୍ ଆଇବାର ଅଛି। ଥରେ ଆଇଥିଲେ ଏଟା ତ ମୁଇଁ ଦେଇଥିଲି, ସେଟା ଥିଲେଟା ବି, ଆଉ ପଲେଇକିରି ଫେର୍ ଇଟା ଫେର୍ ଥରେ ଆସୁଛନ୍ ରିଟର୍ନ। କାଏଁ କହିଲେ ମା ଫେର୍ ଭଲ୍ ନି ଲାଗବାର୍ କହିଲେ, ଆଉ ଫୋନ୍ କରିକିରି ସବୁବେଲେ ବାର ବାର ଡାକୁଛନ୍ ବେଲେ ଫେର୍ ଆସୁଛନ୍। ତ ଆପଣମାନେ ଭାବବେ କି ଅଛନ୍ ନ ଆଉ ହେଇ ଭିଡ଼ିଓ ମାନେ ଦଉଛନ୍ କହିକିରି, ତ ହେନ୍ତା ନୁହେଁସି। ଆଜକା ନାନୀ ଆଉ ଫେର୍ ଆସୁଛନ୍। ଆଉ କେତେବେଲେ ଆଇବେ ଯେ କି ଜାନେ, ସେ ଭାଞ୍ଜି ଫୋନ୍ କରିଥିଲେ ଯାଉଛନ୍ କହିକିରି। ତ ସେମାନେ ଆସବେ ହେଲେ ଫେର୍ ଆଜିର୍ ବ୍ଲଗ୍ ଦେଖାବି ଆପଣମାନକେ, କାଣା କାଣା ସବୁ ହେବା କେନ୍ଟା। ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ମା ବିଲକୁଲ ଭଲ୍ ନି ଲାଗବାର୍ କହୁଛନ୍, ତାଙ୍କେ ବି ହସ୍ପିଟାଲ ଟିକେ ନେବାର୍ କଥା, ହସ୍ପିଟାଲ ବି ଯିବାର୍ ଲାଗି ଡରୁଛନ୍, ତ ହେନ୍ତା। ତ ଚାଲୁନ୍ ଫିର୍ ମୁଇଁ ଆପଣମାନକେ ଆଗକେ ଭିଡ଼ିଓଟା ସେୟାର କରୁଛେ। ଯେତ୍କି ହେବା ଯେନ୍ଟା ହେବା ସବୁ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ତ ଇନେ ଦେଖୁନ୍, ନାନୀ ଆଉ ପଲେଇ ଆଇଛନ୍, ଆଉ କେତେ ବଡ଼ ବଡ଼ ଝୁନଗା ନେଇକିରି ଆଇଛନ୍ ତାଙ୍କର୍ ଘରନୁ। ପୁରା 1.5 ହାତ ହେବା କାଞ୍ଜେ ଲମ୍ବା। କେତେ ଲମ୍ବା ଦେଖ ପୁରା ବେଲେ। ହାଇବ୍ରିଡ୍ ଏନ୍ତା ଲାଗୁଛେ ନା? ଆଉ ବଡ଼ ବଡ଼ ହେବା କାଞ୍ଜେ, ତ ପୁରା କଇଁଲିଟା ଅଛେ ନ। ହଁ, ତ ଦେଖା। ଆଉ ବଡ଼ ବଡ଼ ହେବା। ତ ଇନେ ଦେଖୁନ୍, ନାନୀ ଆଉ ଇଟା ପଲେଇ ଆସିଥିଲେ ନ, ଆସିକିରି ଇଟା ତାପରେ ଶାଗ୍ ସୁଗା କାଟୁଛନ୍। ଶାଗ୍ କାଟୁଛନ୍ କହିଲେ ଅଲରେଡ଼ି ରନ୍ଧାବଢ଼ା ସରିଛେ, ବାକି ନା ମା ଲାଗି ଭେଲ୍ ପସନ୍ଦ କରୁଥିବେ କହିକିରି କକର୍ଲୁ ଆଉ କୁନ୍ଦୁରୁ କାଣା ସବୁ ନେଇକିରି ଆଇଥିଲେ, ଆଉ ଇଟା ତାମାନେ କାଟୁଛନ୍ ମା ଲାଗି କହିକିରି। ଟିକେ ନ ତାଙ୍କର୍ ଲାଗି ଜଷ୍ଟ ମୁଇଁ ଭାଜି ଦେବି କହେଲେ, ଆଉ ଆସୁନ୍ କି ସେଟା 12 ବଜିଲେ ଖାନା ପିନା ବି କର୍ମୁ କହିକିରି। ଆଉ 12 ବଜବାର୍ କା'ନେ କେତେ ଟାଇମ୍ ଥିଲା ଆଉ ପହଞ୍ଚିଲେ ତାମାନେ। ତାରପରେ ଆମେ ଇଟା ତ ରନ୍ଧା ବଢ଼ା କରି ସାରିଥିଲୁନ। ମୁନଗା ଶାଗ୍, ତାରପରେ ଭାଜି ଶାଗ୍ ଆଉ ଆଲୁ, ଝୁନଗା ଏଇଟା ଭଜା, ତାରପରେ ନାନୀ ହେଟା କକର୍ଲୁ ଫିର୍ ଭାଜି ଦେଲେ। ଆଉ ହେଟା ତାଙ୍କର୍ ନୁ ଝୁନଗା ନେଇକିରି ଆସଲେ। ଆମର୍ ଆଡ଼େ ଝୁନଗା କହେସନ୍, କେନ୍ କେନ୍ ଆଡ଼େ ଝୁଲେର୍ କହେସନ୍, କାଣା କାଣା କହେସନ୍ ସବୁ। ଆଉ ସବୁଆଡ଼େ ସବୁ ଅଲଗ୍ ଅଲଗ୍ କହେସନ୍ ଶାଗ୍ ସବଜି ମାନେ। ଆଉ ଆମର୍ ଆଡ଼େ ତ ହେଟା ଝୁନଗା କହେସନ୍, ତ ହେନ୍ତା। ତ ଇନେ ଦେଖୁନ୍, ଇଟା ରନ୍ଧା ବଢ଼ା ସବୁ ସରି ଯାଇଥିଲାନ। ତ ଇନେ ଫିର୍ ନାନୀ ଆଉ କହେଲେ କି ମା'ର ଇଚ୍ଛା ଥିବା, କା'ଯେ କହେଲେ ବହୁତ ଦିନୁ ତାମାନେ ଇଚ୍ଛା କରୁଛେ, ଯେନ୍ଟା ସବଜି ପତର୍ ଯାହା ବି ହଉ ମୁଇଁ ଜାନୁଛେଁ କହେଲେ। ଏଟା ନାନୀ ନ ଏଟା କାଟିକି ବସିଲେ। ତାରପରେ ଇଟା ମା ବସିଛନ୍ ଦେଖୁନ୍, ଆଉ ଏଟା ବସିକିରି କାଣା କାଣା ଭାବୁଥିଲେ ତାମାନେ। ତ ଏନେ ମୁଇଁ ଦେଖୁନ୍ ଆମର୍ ବାଏର୍ ଆଡ଼େ ଆସଲି, ଆଉ ଏଟା ଦେଖୁନ୍ ଲଟା କଚରା ପୁରା ଫୁଲ୍ ଭରି ଗଲାନ। ଏଖେନ୍ ଆଉ କିଛି କରି ନି ହେବାର୍ ନା ପୁରା। ତ ଜଣେକେ କୁହା ହେଇଥିଲା ଆସବ ଯେ ସଫା କରିଦେବ କହିକିରି, ସେମାନେ ବି ଠକୁଛନ୍ ପୁରା, ଆଏଜ୍ ଆଏଜ୍ କାଏଲ୍ କାଏଲ୍ କରୁଛନ୍। ତ ସବୁ ସେଟା ଇଏ କରଲେ ହେବା। ଆଉ ଇନେ ଦେଖୁନ୍, ଯେତ୍କି ବି କପଡ଼ା ଲତା ସବୁ ଇଆଡ଼େ ସୁଖାସୁଁ ଆମେ ଇଟା ସବୁ। ତ ଇଟା ମୌସମ ବି ବହୁତ ବଢ଼ିଆ ସଫା ଥିଲା ଆଜକା। ତାରପରେ ଇନେ ମା ବି ଧୁଆ ଧୁଇ ହେଇଗଲେ, ଆଉ ତାପରେ ଖାଇଲେ ନ ମା ଆଉ। ତାରପରେ ଇଟା ନାନୀ ବସିଛନ୍ ଖାଇବାର୍ ଲାଗି ତାପରେ ବି, ଆଉ ମୁଇଁ ବି ସିଆଡ଼େ ଖାନା ପିନା କରି ପକାବି କହେଲି। ତ ଏନ୍ତା ସବୁ ଚାଲିଛେ ଆମର୍ ଥି, ଆପଣମାନଙ୍କର୍ ଥି କେନ୍ତା କେନ୍ତା ଅଛି କମେଣ୍ଟ କରିକିରି କହେବେ। ଭିଡ଼ିଓ ସବୁ ଦେବାର୍ ଲାଗି ବିଲକୁଲ ବି ମନ୍ ନି ଲାଗବାର୍, ଦେହ ଭଲ୍ ଥିଲେ ସିନା ଯେ ଭଲ୍ ଲାଗବା। ଏଡ଼ିଟ୍ କରବାର୍ ଲାଗି ମନ୍ ନି ଲାଗବାର୍, ଭିଡ଼ିଓ ବନାଲେ ଏଡ଼ିଟ୍ କରବାର୍ ଲାଗି ରହିଯାଉଛେ, ସେଟା ଟାଇମ୍ ନି ମିଲବାର୍। ତ ଏନ୍ତା। ତ ଇନେ ଦେଖୁନ୍, ଚା ପିଉଛନ୍ ନାନୀ ଆଉ ଇଟା ବସିକିରି। ଏଇନେ କଥା ଲାଗି ଲାଗିକିରି ହେଟା, ଆଉ ବସ୍ ଚା ଟିକେ ପିଇ ପକାସି କହିଲେ। 4-5 ବଜର ଟାଇମ୍ ଏଇଟା, ମାନେ ସନ୍ଧ୍ୟା ଟାଇମ୍‌ରେ। ତ ଦୁହି ମା ବେଟି ଇଟା କଥାବାର୍ତ୍ତା ତାଙ୍କର୍ ଚାଲିଥିସି ନ। ମା ଖାଲି ସବୁବେଲେ ଭାବୁଥିସନ୍ କେନ୍ତା ହେବି, କେନ୍ତା ନି କହିକିରି। ବୁଢ଼ୀ ବୁଢ଼ା ହେଲେ ବହୁତ କିଛି ଭାବନା ଲାଗ୍ସି। କିଛି କରି ନି ପାରୁଥିବେ, ଲେକିନ୍ ଖାଏବାର୍ ଲାଗି ସବୁ ମନ୍ ଲାଗୁଥିବା, କିନ୍ତୁ କରିକିରି ଖାଇ ନି ପାରୁଥିବେ। ମତେ ଯେନ୍ତା ଲାଗ୍ସି, ଲେକିନ୍ ମୋର୍ ବି ଦେହେଁ ଏବେ ଟିକେ ପୁରା ବିଲକୁଲ୍ ଭଲ୍ ନିନ, ସେଥିର୍ଲାଗି ଆପଣମାନେ ତ ଜାନିଛନ୍। ଆଉ ଦେହେଁ ଭଲ୍ ଥିଲେ ସବୁ ଭଲ୍ ଲାଗ୍ସି। ଆପଣମାନେ ଏତ୍କି ବି ଜାନିଥିବେ, ମନ୍ ଯଦି ଭଲ୍ ନି ଥିବା, ଦେହେ ଭଲ୍ ନି ଥିବା ହେଲେ ବିଲକୁଲ୍ କିଛି କରବାର୍ ଲାଗି ଭଲ୍ ନି ଲାଗେ। ତ ହେନ୍ତା ମୁଇଁ ବି ତ ଜଣକର୍ ଆଶ୍ରାରେ ଅଛେଁ, ଏଖେନ୍ ଲେଖିଏ ମତେ କିଛି ଆଉ କରବାର୍ ଲାଗି ମାନେ ନି ହେବାର୍ ନ। ଆଉ ବେଶୀ ନି ହେଲେ ବି ମାସେ କେତେ ହେଲେ ମୁଇଁ ବି କ୍ଲିୟର୍ ହେଇଯିବା ମୋର୍ ସବୁ ଜିନିଷ୍, ତ ମୁଇଁ ବି କାମ୍ କୁମା କରି ପକାବି କହୁଁ ତ। ତ ଇନେ ଦେଖୁନ୍, ନନି ଛୁଆଟା ବାହାର୍ ଆଡ଼େ ଗଲା, ଟିକେ ବୁଲି ଆସ୍ବି କହେଲା। ସବୁବେଲେ ଘରେ ରହି ରହିକରି ପୁରା ବିରକିତ୍ ହେଇଗଲାନ। ତ ଏଇଟା ଯାଇଥିଲା ସର୍ଟ ଭିଡ଼ିଓ ବନାବାର୍ ଲାଗି। ତାର୍ ପରେ ଆସ୍ଲା ଆଉ ଏଇଟା ଫେର୍ ରନ୍ଧା ବଢ଼ା ଷ୍ଟାର୍ଟ କଲା। ଦେଖୁନ୍, ଇନେ ସେ ଆଲୁ, ଏଇଟା ବାଇଗନ୍, ଏଇଟା ସବୁ ଦେଇକରି ସବଜି ମାନେ ତରକାରୀ ବନଉଛେ। ଆଉ ଏଇଟା ପ୍ରେସର୍ କୁକର୍ରେ ବନଉଛେ ଦେଖୁନ୍। ତ ମସଲା ସବୁ ଭାଜି ଭୁଜା କରି ଏଇଟା ରେଡ଼ି କରିକରି ରଖ୍ଲା। ତାର୍ ପରେ ଏଇଟା ଥରେ ଫ୍ରାଏ କରିଦେଇଥିଲା, ଭାଜି ଦେଇଥିଲା। ତାର୍ ପରେ ଏଇଟା ଦେଇଦଉଛେ। ଏଥି ସୋୟାବିନ୍ ବରି ବି ଦେଇଛେ, ଯେନ୍ଟା କି ମିଲ୍ ମେକର୍ କହେସନ୍ ସେଟା। ତ ଇ ସବୁ ସବଜି ମାନେ ଏଇଟା ରୁଟିରେ ବହୁତ ଭଲ୍ ଲାଗ୍ସି। ତ ଏଖେନ୍ ମୁଇଁ ରୁଟି ବି ନି ଖାଇବାର୍ ନ, ରୁଟି ଖାଇବାର୍ ଲାଗି ମନ୍ ହିଁ ନି ଲାଗ୍ବାର୍, ସେଥିର୍ଲାଗି। ତାର୍ ପରେ ଇନେ ସବଜି ବି ଇଟା ବନେଇ ପକାଲା। ଆଉ ଏନ୍ତା କରି କୁରା କରି ସେ ବି ରାନ୍ଧୁଛେ ବାଢ଼ୁଛେ, ନନି ଛୁଆ ବଡ଼ଟା ସେ ସବୁ କରୁଛେ ନ। ତାର୍ ପରେ ଖାନା ପିନା ହେବା, ରାତିର ଖାନା ପିନା ଯେନ୍ଟା ହେବା। ଆଉ ହେନ୍ତା କିଛି ଏଖେନ୍ ତ ଶ୍ରାବଣ ଲାଗି କିଛି ନନଭେଜ୍ ନି ଚଲବାର୍, ସବୁ ଶାଗ୍ ସବଜି ଯାହା ଖାନା ପିନା ହଉଛେ କହୁଁ। ତ ଇନେ ପ୍ରେସର୍ କୁକର୍ରେ ଜଲ୍ଦି ହେଇଯିବା କହିକିରି ସେ ଖାନା ଇଟା ବନେଇ ପକଉଛେ। ତ ଏନ୍ତା ସବୁ ଚାଲିଛେ, ଆପଣମାନଙ୍କର ଥି କେନ୍ତା ଅଛି କହେବେ। ତ ଆଜି ଭିଡ଼ିଓଟା ମୋର୍ ବହୁତ ଛୋଟିଆଟା, ଇନେ ମୋର୍ ରେଡ଼ି ହେଇଗଲା ଦେଖୁନ୍ ତରକାରୀ ବି। ତ ଏଇଟା ନନି ଛୁଆ ହିଁ ବନେଇଛେ ସ୍ପେଶାଲ୍ କରି ତାର୍ ହିସାବରେ। ତ ବହୁତ ଟେଷ୍ଟ ଲାଗୁଥିଲା, ବହୁତ ହି ବଢ଼ିଆ ଲାଗୁଥିଲା ଖାଇଲା ବେଲକେ। ଆପଣମାନେ ବି ଏନ୍ତା ଟ୍ରାଏ କରବେ, ବନାବେ, ବହୁତ ହି ଟେଷ୍ଟ ଲାଗ୍ସି, ଖାଇବେ, ଖାଇକରି ଦେଖିବେ ସେଟା ବି। ଆଉ ଏଇଟା ବାପା ମା ଏଇଟା ବସଲେନ ଖାଇବାର୍ ଲାଗି, ତ ତାଙ୍କର ଖାନା ହେଇଗଲା ପରେ ଆମେ ସମସ୍ତେ ଖାଏସୁଁ ଏଇଟା ରାତିର। ତ ଏନ୍ତା ସବୁ ଚାଲିଛେ। ତ ଆଜିର ଭିଡ଼ିଓଟା ବହୁତ ଛୋଟିଆଟା, ମୁଇଁ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଆଉ ଏଇଟା ଦିନ ବେଲା ମୁଇଁ ରିଲ୍ସ ବନେଇଥିଲି, ସେଟା ବି ଆପଣମାନକେ ସେୟାର କରିଦଉଛେଁ ଦେଖୁନ୍। ଆଉ ରିଲ୍ସ କହିଲେ ହେନ୍ତା କିଛି ନାଇଁ, ମାନେ ଜଷ୍ଟ ଏଇଟା ବସିଥିଲି ମୁଇଁ, ତ ହେନ୍ତା ଚାଲିଥିସି ନା, ବିଲକୁଲ ତ ଭିଡ଼ିଓ ଏଡ଼ିଟ୍ କରବାର୍ ଲାଗି ଭଲ୍ ନାଇଁ ଲାଗବାର୍, ସେଥିଲାଗି। ତ ଆଜିର ଭିଡ଼ିଓ ମୋର୍ ବହୁତ ଛୋଟିଆଟା, ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।